ହ୍ୟାଲୋ ଦୋସ୍ତ, ଆଜି ଆମେ ଚିଲିକା ବୁଲି ଆସିଛୁଁ। ଦେଖ, ଚିଲିକା ଏଇଟା ଷ୍ଟାର୍ଟିଂ ପଏଣ୍ଟ। ଇନୁ କରି ଏଇଟା ବାଲୁକା କୁହାଯାଏସି, ବାଲୁକା ଗାଁ। ତ ଇନୁ ସାଏ ଭିତରକେ ଯେନ୍ କୁହୁଡ଼ି ନାଇଟା ବିଛେ, ହେ ତକ୍ ଯିବାକେ ପଡ଼୍ସି। ତ ଯିମୁ ଆଜି। ଏଇଟା ଆମେ ସବୁ ଟିକେଟ୍ ଫିକେଟ୍ କାଢ଼ି କରି ଅଛୁଁ। ତ ସକାଲ ସକାଲ, ପୁରା ଭୋର୍ ସକାଲ 5ଟା ନେ ଏଇଟା। ଆଉ ବହୁତ ବଢ଼ିଆ ଲାଗ୍ବା ଭଳିଆ ଲାଗୁଛେ, ଦେଖମା। କାଁଜେ କି ବୋଇଲେ ସମସ୍ତେ ଆଇଛୁଁ ଆମେ ଇ ବନ୍ଧ ଭିତରେ, ଏଇଟା ବନ୍ଧ ଭଳିଆ ହେଇଛେ, ଇ ଭିତରୁ କରି ଏଇଟା ଡଙ୍ଗା ନେ ଯିମୁ। ଆଉ ଏଇଟା ଆମର୍ ପଞ୍ଚାୟତର ଲୋକମାନେ ଯେନ୍ଟା ଆମେ ଆଇଛୁଁ, ପଞ୍ଚାୟତ ବୋଇଲେ ଯେନ୍ଟା କି ଆମେ ପଞ୍ଚାୟତ ତରଫରୁ ଆଇଛୁଁ, ଆମକେ ସରପଞ୍ଚ ବୁଲେଇ ଆନିଛେ ଏଇଟା। ତ ଏଇଟା ଭାଉଜଟେ କଥାବାର୍ତ୍ତା ମାନେ ହଉଛନ୍। ତ ଆଗକେ ଗଲେ ମୁଇଁ କହେମି ତମକେ। ତାପରେ ଆମର୍ ଡୁଙ୍ଗା ବି ପାଖକେ ହେଇ ଆଇଲା ନା ଭଳିଆ ଲାଗୁଛେ, ସେ ଆମର୍ ଯିଏ କି ଚଲାସି ସେ ଆଇଲା ନା ବୋଲୁଛନ୍। ତ ଏବେ ଆମେ ସେନ୍କେ ଗଲେ କହେମି ତମକେ ଯେ ସେଟା ଦେଖାମି ତମକେ, ଆମେ ଡଙ୍ଗାନେ ଗଲା ବେଲେ କେନ୍ତା ଲାଗ୍ସି ଯେ। ଡର୍ ଲାଗ୍ସି, ବହୁତ ଡର୍ ବୋଲୁଛନ୍। ତ କେନ୍ତା ଲାଗ୍ବା ଯେ, ମୁଇଁ ତ ଫାର୍ଷ୍ଟ ଟାଇମ୍ ବସ୍ମି ଏନ୍ତା ଡଙ୍ଗାଥି, କେବେ ନାଇଁ ବସିଥାଇ। ଏବେ କାଣା କର୍ମା? ଆରୁ ମୋର୍ ଫଟୋ ଟିକେ ନି ଆସ୍ଲା ବୋ, ମୋର୍ ଫଟୋ ଟିକେ ହେଲେ ଘିଚ ବୋ। ଧର ତ ମୋବାଇଲ୍ ଟିକେ, ମୋର୍ ଫଟୋ ଟିକେ ଆସ। ଆଉ ଆମର୍ ଡୁଙ୍ଗା ବି ଲାଗଲା ନା, ଡାକୁଛନ୍ ଏଦେ, ସିଆଡ଼େ ଯିବାକେ ପଡ଼ବା। ପାଇଲଟ୍ ଆଇଲା ନା, ଯେନ୍ଟା କି ପାଇଲଟ୍ କହିଦେସି ନା ମୁଇଁ, କାଁଜେ କି ସେ ଚଲାବା କି ନି, ଡଙ୍ଗା ଚଲାବା, ଏତେ ସମୁଦ୍ର ଭିତରେ ଚଲାବା ବେଲେ ଗୁଟେ କେନ୍ତା ଲାଗ୍ବା। ଆଉ ଚାଲ ଆଗକେ ଦେଖମା। ଆରୁ ଇଟା ଆମେ ଦେଖ ପୁରା ବହୁତ ଭିତରକେ ପଲେଇ ଆସିନୁ ନା, ଏତେ ଭିତରକେ ଯେ ଏବେ ଡର ଲାଗିତେ ଆସିଲା ନା, ପୁରା କେନ୍ତା ଗୋଟେ ଲାଗୁଛେ ବହୁତ ଭିତରକେ ପୁରା ଇଟା। ଆଉ ଇଟା ଆମେ ଦେଖ ପହଞ୍ଚି ଗଲୁ ନା ଇନକେ, ଚାରିଆଡ଼େ ଇଟା ମନ୍ଦିର ଭିତରକେ ପୁରା ପହଞ୍ଚି ଗନୁ। ତ ଚାରିଆଡ଼େ ଦେଖ ଖାଲି ପାଏନ୍ ଏଖା ପାଏନ୍ ନା ରେ ବାବୁ, ଯେନ୍ତା ଗୁଟେ ଲାଗି ଯାଉଛେ। ଆଉ ସେନେ ତ ମଝାମଝି ପୁରା ଯେତେବେଲେ ଆଇନୁ ନିକେ ଯେନ୍ ପୁରା କଳା ବାଦଲ କରି ଦେଇକରି ଯେନ୍ତା ଘିଡ଼୍ ଘିଡ଼୍ ମାନେ ମାରିଦିଏ, ପୁରା ମଙ୍ଗଲ ଚଢ଼ିଗଲା ଯେ ପୁରା ଡର୍ ଲାଗିଯାଏ। ସତେ କି ଇନେ ସେ ପୁରା ସେ କାଲିଯାଇ ବୁଡ଼ି ଯାଇଛେ ବୋଲବ, ଏନ୍ତା ଜାଗା ସେଟା ଗୁଟେ, ଏନ୍ତା ଡର୍ ଲାଗେ ରେ ବାବା ରେ। କେବେ ନାଇଁ ଦେଖିଥି, ପକୁତ୍ ଡର୍ ଲାଗୁଛେ ଏଖା ସେ ଜାଗାନେ। ଏନ୍ତା ଚଢ଼େଇ ମାନେ ବୁଲି ଦଉଛନ୍ ଯେ କାଣା ଦେଖବ ସେ ଜାଗାନେ। ଆଉ ଆମେ ଇନୁ ଯାଉଛୁଁ ନା। ଆର୍ ଦୋସ୍ତ, କେନ୍ତା ଲାଗଲା, ଭଲ୍ ଲାଗଲା ବେଲେ କମେଣ୍ଟ କରବେ, ଲାଇକ୍ କରବେ, ଆର୍ ମୋର୍ ଚ୍ୟାନେଲ୍ କେ ଟିକେ ସବସ୍କ୍ରାଇବ୍ କରବେ। ଆଉ ଇନୁ ଗଲେ ଆମେ କୋଣାର୍କ ଯିମୁ, ସେଟା ଦେଖାମି ତୁମକେ।